ଭାଇ, ବହୁତ ଲୋକର କମେଣ୍ଟ ଆସୁଥିଲା ଯେ ପିଏମ୍ କିଷାନ ଯୋଜନାରେ କେନ୍ତା କରି ଆମେ ପାଏମୁ ପଇସାଟା ବୋଲିକରି। ହଁ ଆଜ୍ଞା, ବହୁତ ଲୋକର ଏନ୍ତା ଗୁଟେ ଗୁଟେ ଅଛେ ଯେ ଆଗରୁ ପିଏମ୍ କିଷାନ ଯୋଜନାରେ ପାଉଥିଲେ, ଆଉ ଇହାଦେ ସେମାନେ ପିଏମ୍ କିଷାନ ଯୋଜନାରୁ ହଟି ଯାଇଛନ୍। ତ କାଁ ହେଲା ଯେ ହଟି ଯାଇଛନ୍, ସେ ଜିନିଷଟା ବି ଆମେ ଜାନମା। ଆଉ ବହୁତ ଲୋକ ଅଛନ୍ ଯେ ଆମେ ପିଏମ୍ କିଷାନ ଯୋଜନାଟା କେନ୍ତା କରି ପାଏମୁ ବୋଲି ସେମାନେ ଖାଲି ଫୋକସ୍ କରୁଛନ୍। ତ ସେମାନେ ଇଟା ନି ଜାନବାର୍ ଯେ ଆମେ କାଲିଆ ଯୋଜନା ପାଇଲେ ଯାଏ, ଯେନ୍ଟା କି ଆମର୍ ସିଏମ୍ କିଷାନ ଯୋଜନାଟା ପାଇଲେ ଯାଏ ପିଏମ୍ କିଷାନ ଯୋଜନାଟା ପାଏମୁ, ସେ ଜିନିଷଟା ନି ଜାନବାର୍, ଖାଲି ପିଏମ୍ କିଷାନ ଯୋଜନାକେ ଆପ୍ଲାଏ କରିଦିଅ ବୋଲି କହୁଛନ୍। ହେଲା, ଇଟା ଜାନିଥଉନ୍ ଯେ ସିଏମ୍ କିଷାନ ଯୋଜନାରେ ଆଗରୁ ଯେନ୍ ଆପଣମାନେ ପାଉଥିଲେ କାଲିଆ ଯୋଜନା, ସେ ଜିନିଷଟା ଆପଣମାନେ ନି ପାଇବାର୍ ତକ୍ ପିଏମ୍ କିଷାନ ଯୋଜନାରେ ଆପଣମାନେ ହିତାଧିକାରୀ ହେଇ ନି ପାରନ୍। କାଁ ହେଲା କି ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରଲେ, ସିଏମ୍ କିଷାନ ଯୋଜନାରେ ଥରେ ଦୁଇଥର ପାଇଲେ ଯାକ୍, ତାରପରେ ଆପଣମାନେ ପିଏମ୍ କିଷାନ ଯୋଜନାରେ ହିତାଧିକାରୀ ହେଇପାରବେ, ତାରପରେ ନେକ୍ସଟ ଇନଷ୍ଟଲମେଣ୍ଟଟା ଆପଣମାନେ ପାଇପାରବେ। ତ ଇନ ଗୁଟେ କଥା ଇମ୍ପୋର୍ଟାଣ୍ଟ ଇ ଭିଡ଼ିଓରେ ମୁଇଁ କହିଦଉଛେଁ ଯେ ଯେନ୍ମାନେ ପିଏମ୍ କିଷାନ ପାଉଥିଲେ, ସେମାନେ କାଁ ହେଲା ଯେ ପିଏମ୍ କିଷାନ ଯୋଜନାରେ ଇହାଦେ ନି ପାଇପାରବା ପଇସାଟା। ତ ଇ ଜିନିଷଟା ଆପଣ ଇ ଭିଡ଼ିଓରେ ବହୁତ ଇମ୍ପୋର୍ଟାଣ୍ଟ ହେବା। ତ ଆପଣମାନେ ଜାନି ରଖିଦଉନ୍ ଯେ ପିଏମ୍ କିଷାନ ଯୋଜନାରେ ଯେନ୍ମାନେ ପାଉଥିଲେ, ଇହାଦେ ନି ପାଇବାର ମାନେ ହଉଛେ ଯେ ସିଏମ୍ କିଷାନ ଯୋଜନାରେ ଯେତେବେଲେ ଆସଲା, କାଲିଆ ଯୋଜନା ଯେତେବେଲେ ସିଏମ୍ କିଷାନ ଯୋଜନାଟା କନଭର୍ଟ ହେଲା, ସେତେବେଲେ କାଣା ହେଲା କି ସବୁ ଡାଟା ଯେତେବେଲେ କାଲିଆ ଯୋଜନାରଟା ସିଏମ୍ କିଷାନକେ କନଭର୍ଟ ହେଲା, ସେ ଟାଇମରେ କେତେ ଜଣଙ୍କଟା ଛାଡ଼ି ଯାଇଛେ। କାଁ ହେଲେ ଛାଡ଼ିଛେ? eKYC ନାଇଁ କରିଥି, ସେଥିର୍ଲାଗି ଛାଡ଼ି ଯାଇଛେ। ଆଉ ଯଦି ବି ଟ୍ରାନ୍ସଫର ହେଇଛେ, ହେଲା, ଯଦି ବି ଟ୍ରାନ୍ସଫର ହେଇଛେ, ତ କେତେଟା ରାସନ କାର୍ଡ, ଆପଣମାନେ ଜାଣିଛନ୍, ଗୁଟେ ରାସନ କାର୍ଡକେ ଗୁଟେ ସିଏମ୍ କିଷାନ ଯୋଜନା ବା ପିଏମ୍ କିଷାନ ଯୋଜନାଟା ପାଏସନ୍, ଗୁଟେ ରାସନ କାର୍ଡକେ ଜଣେ। ଯଦି ଗୁଟେ ଘରର ଯଦି ତିନ୍ ଜଣ ଅଛନ୍ ବେଲେ, ତ ଗୁଟେ ରାସନ କାର୍ଡରେ ଯଦି ତିନ୍ ଜଣ ଆଡ୍ ହେଇକରି ଅଛନ୍ ବେଲେ, ଜଣେ ଯଦି ପାଉଛନ୍ ଆର୍ ଦୁଇ ଜଣ ଯଦି ଆପ୍ଲାଏ କରିଦେଲେ ବେଲେ କାଣା ହେବା? ତାରପରେ ସେଟା କାଣା ହେବା? କଟିଯିବା। ଯେନ୍ ଜଣେ ପାଉଥିଲା ସେ ବି ନି ପାଏ, ଆଉ ବାକି ଲୋକ୍ ବି ନାଇଁ ପାଅନ୍। ତାରପରେ ଆପଣମାନେ କେନ୍ତା କରି ପାଇବେ ସେ ଯୋଜନାଟା, ବା ସିଏମ୍ କିଷାନ ଯୋଜନା ହଉ କି ପିଏମ୍ କିଷାନ ଯୋଜନା ହଉ? ମୁଇଁ ଆପଣଙ୍କୁ ଗୁଟେ ଜିନିଷ ଇନଫରମେସନ୍ ଦେଇ ଦଉଛେଁ ଯେ ଇ ସେପ୍ଟେମ୍ବର 7 ତାରିଖ ହଉଛେ ଲାଷ୍ଟ ଡେଟ୍ ସିଏମ୍ କିଷାନ ଆପ୍ଲାଏ କରବାଟା କିମ୍ବା ପିଏମ୍ କିଷାନରେ କନଭର୍ଟ ହେବାଟା ଆପ୍ଲାଏ କରବାଟା ଇ 7 ତାରିଖ ହଉଛେ ଲାଷ୍ଟ ଡେଟ୍ ଅଛେ। ଆଉ ଆପଣମାନେ ଆପ୍ଲାଏ କରିପାରବେ। ତ କାଣା କାଣା ତାର ପ୍ରୋସେସ୍ ମୁଇଁ ଆପଣମାନଙ୍କୁ କହି ଦଉଛେଁ, ଦେଖୁନ୍। ଯଦି ଆପଣମାନେ ଯଦି କଟି ଯାଇଛନ୍ ପିଏମ୍ କିଷାନରୁ କି ସିଏମ୍ କିଷାନରୁ କଟି ଯାଇଛନ୍, ଯଦି ପିଏମ୍ କିଷାନ ପାଇବାର୍କେ ଚାହୁଁଛନ୍, ସିଏମ୍ କିଷାନ ପାଇବାର୍କେ ଚାହୁଁଛନ୍ ବେଲେ, ତ କାଣା କରବେ ଆପଣମାନେ? ଯେନ୍ ଆପଣଙ୍କର ଯେତେଟା ଆଧାର କାର୍ଡ ଅଛେ, ଆପଣଙ୍କର ରାସନ କାର୍ଡରେ ଯେତେଟା ଆଧାର କାର୍ଡ ଆଟାଚ୍ ଅଛେ, ସେ ଆଧାର କାର୍ଡ ମାନଙ୍କୁ ନେଇକରି ଆପଣମାନେ କେନ୍ସି ଜନସେବା କେନ୍ଦ୍ରକେ କିମ୍ବା କେନ୍ସି କମ୍ପ୍ୟୁଟର ଦୁକାନକେ କି ଆପଣମାନେ ବି ଜାନସନ୍ ବେଲେ ଆପଣମାନେ ସିଏମ୍ କିଷାନର ଷ୍ଟାଟସ୍କେ ଯାଇକରି ଆପଣମାନେ ସ୍ଥିତି ଯାଞ୍ଚ କରନ୍ତୁ ନିକେ ଯାଇକରି ଆପଣମାନେ ଦେଖୁନ୍ ଯେ ଆକ୍ଚୁଆଲି ସବକର ଆଧାର କାର୍ଡକେ ଦେଖୁନ୍, କେନ୍ସି ଆଧାର କାର୍ଡ ଗୁଟେ ରିଆପ୍ଲାଏ ମାଗବା। କାଁ ହେଲେ କି ଘରର ଯଦି ତିନ୍ ଜଣ ଅଛନ୍ ବେଲେ ତିନି ଜଣଙ୍କର ଭିତରୁ ବାକି ଯେନ୍ ଥିବେ ଦୁଇ ଜଣଙ୍କଟା ରିଜେକ୍ଟ ହେଇଥିବା, ହେଲା, ଆଉ ଜଣଙ୍କଟା କାଁ ହେଲା ରିଆପ୍ଲାଏ ମାଗୁଥିଲା, ଆପଣମାନେ ଦେଖିପାରବେ, ହେଲା, ତଲେ ରିଆପ୍ଲାଏ ମାଗବା, ରିଆପ୍ଲାଏ ଅପସନ୍ଟା ଦେବା, ସେ ରିଆପ୍ଲାଏ ଅପସନ୍କେ ଯାଇକରି ଆପଣମାନେ ଆର୍ ଥରେ ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରିପାରବେ। ହଁ, ଗୁଟେ ଜିନିଷ ମନେ ରଖିଦଉନ୍, ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରବାର ଆଗରୁ ଆପଣମାନଙ୍କୁ କୃଷକ ଓଡ଼ିଶା ପୋର୍ଟାଲରେ ରେଜିଷ୍ଟ୍ରେସନ କରବାଟା ଜରୁରୀ ହେ। ଆଉ ଆପଣଙ୍କର କେତେ ଜମି ବାଡ଼ି ଅଛେ, ଆପଣମାନେ ସେ ଜିନିଷଟା ସେ କୃଷକ ଓଡ଼ିଶା ପୋର୍ଟାଲରେ ଆପଣମାନେ ଆଟାଚ୍ କରବେ ସବୁ ଜିନିଷ, ଜମି ବାଡ଼ି ତଥ୍ୟ। ଇଟାର ଡକୁମେଣ୍ଟ କାଣା କାଣା ଲାଗ୍ବା? ଗୁଟେ ପାସପୋର୍ଟ ସାଇଜ୍ ଫଟୋ ଲାଗ୍ବା, ମୋବାଇଲ ନମ୍ବର ଲାଗ୍ବା, ତାରପରେ ଆଧାର ନମ୍ବର ଲାଗ୍ବା ସେ ଜାଗାରେ, ହେଲା, ଆଉ ଆପଣଙ୍କର ଜମି ପଟ୍ଟା ଲାଗ୍ବା। ଏତ୍କି ଜିନିଷ ଦେଇକରି, ବ୍ୟାଙ୍କ ଆକାଉଣ୍ଟ ଲାଗ୍ବା, ସେ ଜିନିଷଟା ନେଇକରି ଆପଣମାନେ କୃଷକ ଓଡ଼ିଶା ପୋର୍ଟାଲକେ ଭିଜିଟ୍ କରୁନ୍, ଆଉ ସେ ଜାଗାରେ ଆପଣମାନେ ଆପ୍ଲାଏ କରିପାରିବେ। ଆପଣ ନିଜେ କରବାକେ ଚାହୁଁଛନ୍ ବେଲେ ମୁଇଁ ଗୁଟେ ଭିଡ଼ିଓ ବନେଇ ଦେଇଛେଁ, ସେ ଜାଗାରେ ଆପଣମାନେ ସେ ଭିଡ଼ିଓ ଦେଖିକରି କୃଷକ ଓଡ଼ିଶା ପୋର୍ଟାଲରେ ନିଜେ ବି ଆପଣମାନେ ଆଟାଚ୍ କରିକରି ସେ ଜାଗାରେ ରେଜିଷ୍ଟ୍ରେସନ କରିପାରବେ ବା ଅପଡେଟ୍ କରିପାରବେ, ନିଜର ମୋବାଇଲରେ ନିଜେ କରିପାରବେ। ଆଉ କେନ୍ତା କରି କରିପାରବେ ସବୁ ଜିନିଷ, ସବୁ ପ୍ରୋସେସଟା କୃଷକ ଓଡ଼ିଶା ପୋର୍ଟାଲରେ ମୁଇଁ ଗୁଟେ ଭିଡ଼ିଓ ବନେଇ ଦେଇଛେଁ, ଆମର ଚ୍ୟାନେଲରେ ପକେଇଛେ, ଆଗରୁ ବି ଆପଣମାନେ ଦେଖିଥିବେ, ଆଉ ନି ଦେଖିବେଲେ ଆପଣମାନେ ଜଲ୍ଦି ଯାଇକରି ଦେଖି ପକଉନ୍। ତ ଇ ଜାଗାରେ ଆପଣମାନେ କୃଷକ ଓଡ଼ିଶା ପୋର୍ଟାଲ ରେଜିଷ୍ଟ୍ରେସନ ବା ଅପଡେଟ୍ କରି ସାରିଲା ପରେ ଆପଣମାନେ କାଁ କରିବେ, ସେଠି ଗୁଟେ ଯେନ୍ କୃଷକ ଓଡ଼ିଶା ପୋର୍ଟାଲରେ ଗୁଟେ ଲାଷ୍ଟକୁ ଗୁଟେ ଆପଣଙ୍କୁ ଆପ୍ଲିକେସନ୍ ଆଇଡି ଦେବା, ସେ ଆପ୍ଲିକେସନ୍ ଆଇଡିଟା ଆପଣମାନେ କପି କରି ରଖିଦେବେ କିମ୍ବା ସ୍କ୍ରିନସଟ୍ କିମ୍ବା ଲେଖିକି ରଖିଦେବେ। ତାରପରେ ଆପଣମାନେ କାଁ କରିବେ, ସିଏମ୍ କିଷାନ ଯୋଜନାରେ eKYC first ନୁ ମାଗବା, ରେଜିଷ୍ଟ୍ରେସନ ପୋର୍ଟାଲକେ ପଲାବେ, ସିଏମ୍ କିଷାନ ରେଜିଷ୍ଟ୍ରେସନ ହେଇଯିବେ। ରେଜିଷ୍ଟ୍ରେସନ ଯାଇ ସାରିଲା ପରେ ଆପଣମାନଙ୍କୁ କାଣା ମାଗବା, e-KYC ମାଗବା, ତାପରେ ମୋବାଇଲ ନମ୍ବର, OTP ଦେଇକରି ଆପଣମାନେ ଯାହା କିଛି କରବାର ଅଛି କରିଦେବେ। ଆଉ ଆପଣଙ୍କୁ ଇମ୍ପୋର୍ଟାଣ୍ଟ କାଣା ଅଛି ଏଇ ଜାଗାରେ ଆପଣମାନେ ଜାଣିପାରବେ ଯେ କୃଷକ ଓଡ଼ିଶା ପୋର୍ଟାଲ ଯେନ୍ ଆପଣଙ୍କୁ ଦେଇଥିବା ଗୁଟେ ଆପ୍ଲିକେସନ୍ ଆଇଡି, ସେ ଆପ୍ଲିକେସନ୍ ଆଇଡି ଇ ଜାଗାରେ ଫିଲ୍ କରିକି ଆପଣମାନେ ଟୋଟାଲ ଯେତେ ଇନଫରମେସନ୍ ମାଗବା ସେ ଜାଗାରେ ସବମିଟ୍ କରିଦେବେ। ଆଉ ସବମିଟ୍ କରି ସାରିଲା ପରେ ଆପଣଙ୍କୁ ସିଏମ୍ କିଷାନ ଯୋଜନାରେ ଆପ୍ଲାଏଟା ହେଇଯିବା। ଦେଖୁନ୍, ସିଏମ୍ କିଷାନ ଯୋଜନାରେ ଆପ୍ଲାଏ ହେଇ ସାରିଲା ପରେ ଆପଣମାନେ ତ ରିଆପ୍ଲାଏ କରୁଛନ୍, ଆପ୍ଲାଏ ହେଇ ସାରିଲା ପରେ କାଣା ହେବା, ଆର୍ ଥରେ ଆପଣଙ୍କୁ ମୁଲୁ, ଭିଏଡବ୍ଲ୍ୟୁ, ସିଡିଓ, ଆପଣଙ୍କୁ ଯେତେ ବି କଲେକ୍ଟର ଲେଭେଲ, ଷ୍ଟେଟ୍ ଲେଭେଲ, ସବୁ ଏପ୍ରୁଭ୍ ହେଇ ସାରିଲା ପରେ ଆପଣଙ୍କୁ ସିଏମ୍ କିଷାନ ଯୋଜନାରେ ଏଲିଜିବିଲିଟି ବତାବା। ତାରପରେ ଆପଣମାନେ କାଣା କରବେ, ସେ ଜାଗାରେ ଯାଇକରି ପଇସାଟା ହିତାଧିକାରୀରେ ପଇସାଟା ପାଇପାରବେ। ଦେଖୁନ୍, ସିଏମ୍ କିଷାନ ଯୋଜନାରେ ଯେତେବେଲେ ଆପଣମାନେ ପାଇ ସାରବେ, ନେକ୍ସଟ ତାପରେ କାଣା ହେବା, ଟ୍ରାନ୍ସଫର ହେଇବା ସବୁ ପିଏମ୍ କିଷାନ ସାଇଟ୍କେ। ଆପଣଙ୍କର ଯେତେ ଡାଟା ଥିବା ସବୁ ଟ୍ରାନ୍ସଫର ହେବା। ଆଉ ଥରେ ଭେରିଫାଏ ହେଇଯିବା ସେ ଜାଗାରେ ଯେ ଆକ୍ଚୁଆଲି ଆପଣଙ୍କର ଚାଷୀ ଏ କି ନାଇଁ ସେ, ହେଲା। ଆଉ କେନ୍ ଚାଷୀ, ସ୍ମଲ୍ ଚାଷୀ କି ମିଡ଼ିୟମ୍ ଫାର୍ମ, ଆମର ଲାର୍ଜ, କେନ୍ଟା, ସବୁ ଜିନିଷ୍ ସେ ଜାଗାରେ ଆଉ ଥରେ ଭେରିଫାଏ ହେବା। ଆଉ ଭେରିଫାଏ ହେଇ ସାରିଲା ପରେ ଆପଣଙ୍କର ପିଏମ୍ କିଷାନ ଯୋଜନାରେ ଆପଣମାନେ ଏଇ ପଇସାଟା ପାଇପାରବେ ଆଉ ରିଆପ୍ଲାଏ କରିପାରବେ। ଆଉ ଆପଣମାନେ ଏଇଟା ନି କହୁନ୍ ଯେ ପିଏମ୍ କିଷାନ ଯୋଜନାରେ ଏକ୍ସଟ୍ରା ଆପ୍ଲାଏ କରିପାରବା ବୋଲି, ଆପ୍ଲାଏ କରାଯିବା ବୋଲିକିରି, ହେଟା ନାଇଁ ସେ। ଆଗରୁ ଯେନ୍ ଥିଲା କାଲିଆ ଯୋଜନା, ସେ ଟାଇମ୍ରେ କାଣା ହେଲା, କାଲିଆ ଯୋଜନାରେ ଏକ୍ସଟ୍ରା ଆପ୍ଲାଏ କରା ପଡୁଥିଲା, ଆଉ ପିଏମ୍ କିଷାନ ଯୋଜନାରେ ଯାଇକରି ଆଉ ଥରେ ଏକ୍ସଟ୍ରା ଆପ୍ଲାଏ କରା ପଡୁଥିଲା। ତ ଦୁଇଟା ଥରେ ଥରେ ଆପ୍ଲାଏ କରା ପଡୁଥିଲା। ଇଥର କାଣା ହେଇଛେ କି ସିଏମ୍ କିଷାନ ଯୋଜନା ଆସଲା କି ସିଏମ୍ କିଷାନ ଆଉ ପିଏମ୍ କିଷାନ ନେଇକି ଗୁଟେ ପୋର୍ଟାଲ ଖୋଲଲା, ଯେନ୍ଟା କି ସିଏମ୍ କିଷାନ। ଆଉ ସିଏମ୍ କିଷାନରେ ଆପଣ ଯେତେ ଡାଟା ଭରବେ, କୃଷକ ଓଡ଼ିଶା ପୋର୍ଟାଲରେ ଯେତେ ଡାଟା ଭରବେ, ସବୁ ତାପରେ ଟ୍ରାନ୍ସଫର ହେବା ପିଏମ୍ କିଷାନ ସାଇଟ୍କେ, ଆଉ ସେ ଜାଗାରେ ଆର୍ ଥରେ ଭେରିଫାଏ କରି ଆପଣମାନେ ନେକ୍ସଟ ଇନଷ୍ଟଲମେଣ୍ଟ ପାଇପାରବେ। ସିଏମ୍ କିଷାନ ଥରେ ଦୁଇଥର ପାଇଯିବେ, ତାପରେ ପିଏମ୍ କିଷାନଟା ପାଇପାରବେ। ଆପଣମାନେ ଏଇ ଭିଡ଼ିଓଟା ଇନଫରମେସନଟା କେନ୍ତା ଲାଗଲା ଏଇ ଭିଡ଼ିଓରେ, ଯଦି ଠିକ୍ ସେ ଜାନିପାରିଲେ, ବୁଝିପାରିଲେ ବୋଲେ ଆପଣମାନେ ଆମର ଭିଡ଼ିଓ ଗୋଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଭିଜିଟ୍ କରିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଅଲ୍ ନୋଟିଫିକେସନ୍ କରିକି ଦବେଇ ଦେବେ, ଯାହାର ଦ୍ୱାରା ଆପଣମାନେ ଆମର ଇ ଚ୍ୟାନେଲ୍ରେ ନୂଆ ନୂଆ ଏନ୍ତା ଅପଡେଟ୍ ଭିଡ଼ିଓ, ନୂଆ ନୂଆ ଯୋଜନା ମାନେ ଆପଣମାନେ ସର୍ବପ୍ରଥମେ ପାଇପାରବେ।